ତ ଆଜ୍ଞା ମାନେ ଜୁହାର, ମୋର୍ ନାଁ ଅଜିତ, ଆଉ ଆଜିରକା ଆପଣମାନଙ୍କର ଲାଗି ମୁଇଁ ବହୁତ ବଢ଼ିଆ ଗୁଟେ ପ୍ରଡକ୍ଟର ଅନବକ୍ସିଂ କରବାର୍ ଲାଗି ଯାଉଛେଁ, ଯେନ୍ ପ୍ରଡକ୍ଟର ନାଁ ହଉଛେ କି ଟୁଲୁ ପମ୍ପ। ତ ବହୁତ ଲୋକ୍ ଜାନିଥିବେ ଟୁଲୁ ପମ୍ପ ବୋଇଲେ କାଣା ଏ, ଆଉ ଟୁଲୁ ପମ୍ପର ବହୁତ କାମ, ଯେନ୍ଟା କି କମ୍ ଦାମ ଆଉ ବହୁତ କାମ ଏ। ତ ବହୁତ ଲୋକର୍ ଲାଗି ଇଟା ବହୁତ ଫାଇଦାମନ୍ଦ ହେସି, ଯେନ୍ଟା କି ଧରି ଦଉନ୍ ଆପଣମାନଙ୍କର ଚୁଆଁରୁ ପାଏନ୍ ଆନବାର୍ ହେବା କି ଆପଣମାନଙ୍କର ଘରେ ୟୁଜ୍ କରବାର୍ ଲାଗି ହେଇକରି ଆପଣମାନଙ୍କର ଚାଷ କାମରେ ବି ଇଟା କାମ ଦେସି। ତ ବହୁତ ଲୋକର୍ ମାନେ ବହୁତ କାମରେ ଆଏସି, ଯେନ୍ଟା କି ଆପଣମାନଙ୍କର ଟେଣାପାଟି ଜାଗାରେ ଇଟା କାମ ଦେବା, ମାତ୍ର 2000ରୁ 2500 ଟଙ୍କା ଯାକ ପଡ଼ବା। ଆଉ ଯେନ୍ଟା କି ଆପଣମାନକୁ କାଣା ହେବା, ଯେନ୍ଟା କି ଭଲ୍ ପାଏନ୍ ଦେଇଦେବା ଆଉ ଆପଣମାନକୁ ହେତେ ହଇରାଣ ହେବାର୍ ଲାଗି ବି ନାଇଁ ପଡ଼େ। ତାର୍ ସାଙ୍ଗେ ଏଥିରେ ଫ୍ୟୁଲର ଖର୍ଚ୍ଚା କିଛି ନାଇଁ, ଯେନ୍ଟା କି ପେଟ୍ରୋଲ, ଡିଜେଲ କି କିରୋସିନର ଖର୍ଚ୍ଚା ବି କିଛି ନାଇଁ, ଯାହା ଲାଗ୍ବା ଯେନ୍ଟା କି ଇଲେକ୍ଟ୍ରିକ ଖର୍ଚ୍ଚା। ଆଉ ଇଲେକ୍ଟ୍ରିକ ଖର୍ଚ୍ଚାଟା ବହୁତ କମ୍ ଟଙ୍କା ବି ପଡ଼ସି, ଆପଣମାନେ ଜାନିଥିବେ। ଆଉ କେତେଟା ଏରିଆନ ତ ଇଲେକ୍ଟ୍ରିକ ଯେନ୍ଟା କି ସମାନ ହିସାବେ ନେଇ ଯାସନ୍, ହେନ୍ତା ମିଟର ହିସାବେ ଦେଖିକରି ବି ନେଇ ନିଅନ୍। ସେଥିର୍ଲାଗି ମୁଇଁ କହେମି କି ଆପଣମାନଙ୍କର ଯେନ୍ଟା କି ଟୁଲୁ ପମ୍ପ ବହୁତ କାମ ଦେସି ଆଉ କମ୍ ଦାମ ଥିସି ଏଥିରର। ତ ଆପଣମାନେ ଦେଖୁନ୍, ଏଥିରର ମାନେ ଗୁଟେ ଅନବକ୍ସିଂଟେ କରି କରି ଦେଖଉଛେଁ। ତ ଇ କମ୍ପାନୀର ନାଁ ହଉଛେ ହେଭେଲ୍ସ କମ୍ପାନୀର ଟୁଲୁ ପମ୍ପ। ଇଟା ମୁଇଁ ଯେନ୍ଟା କି ଅନବକ୍ସିଂ କରି କରି ଦେଖାମି। ତ ଆପଣମାନଙ୍କୁ ବହୁତ କମ୍ପାନୀ ମିଲିଯିବା, ଯେନ୍ଟା କି ହେଭେଲ୍ସ ଅଛେ, ତାପରେ ଉଷାର ମିଲିଯିବା, ତ ବହୁତ କିଛି ମିଲିଯିବା। ଆପଣମାନେ ଅନଲାଇନରୁ ବି ଘିନି ପାରବେ, ତଲେ ମୁଇଁ ଡେସ୍କ୍ରିପସନରେ ଲିଙ୍କ ଦେଇଦେମି। ବାକି ଆପଣମାନେ ଅନଲାଇନ ଘିନବାର ଅପେକ୍ଷା ଯଦି ଅଫଲାଇନ ଯଦି ଘିନୁଛନ୍ ବେଲେ କାଣା ହେବା, ଆପଣମାନଙ୍କୁ ଭଲ୍ ଡିସକାଉଣ୍ଟ ମିଲି ପାରବା, ଲେକିନ୍ ଅନଲାଇନରେ ହେତେ ଟିକେ ଡିସକାଉଣ୍ଟ ନାଇଁ ମିଲି ପାରେ। ତ ଦେଖୁନ୍ ଭିଡିଓ ଆଗକେ, ଏଥିର ବହୁତ ବଢ଼ିଆ ଅନବକ୍ସିଂ କରାହେଇଛେ, କେନ୍ତା ଅଛେ କାଣା ସବୁ କିଛି ଆପଣମାନଙ୍କୁ କହେମି। ତ ଆପଣମାନଙ୍କୁ ବି ଯଦି ଦରକାର ଅଛେ ବୋଲେ ଇ ଜିନିଷକେ ଘିନି ଆନବେ। ତ ରଖୁଛେଁ, ଜୁହାର। ଯଦି ଭିଡିଓଟା ଭଲ୍ ଲାଗବା ବୋଲେ ଚ୍ୟାନେଲକେ ନିଶ୍ଚୟ ସବସ୍କ୍ରାଇବ କରିଦେବେ। ରଖୁଛେଁ, ଜୁହାର। ତ ଆପଣମାନଙ୍କୁ ବି ନିଜର ଯଦି ପଇସା ବସୁଲ କରବାର ଅଛେ ବୋଲେ ଆପଣମାନଙ୍କର ଲାଗି ବେଷ୍ଟ ରହିପାରେ ଯେନ୍ଟା କି ଟୁଲୁ ପମ୍ପ। ଆଉ ଇଟା ଦେଖି ପାରୁଥିବେ, ମୁଇଁ ଯେନ୍ଟା କି ମଗେଇଛେ ଯେନ୍ଟା କି ହେଭେଲ୍ସ କମ୍ପାନୀର ଟୁଲୁ ପମ୍ପ। ଆଉ ଇଟା ହାଫ୍ HPର ପମ୍ପ ଏ। ତ ଆପଣମାନେ ଇଥିରୁ ଅଧିକା ବି ଆନି ପାରବେ, ଯେନ୍ଟା କି 1 HP କି 2 HP ଆନି ପାରବେ କିମ୍ବା 1.5 HP ବି ଆନି ପାରବେ। ତ ଆପଣଙ୍କର ଯେନ୍ଟା କି ରିକ୍ୱାରମେଣ୍ଟ ହିସାବେ ଆପଣ ଇଟାକେ ଆନି ପାରବେ। ଆଉ ଇଟା ହଉଛେ ହେଭେଲ୍ସର, ଦେଖି ପାରୁଥିବେ, ବ୍ରାଣ୍ଡ ହଉଛେ ହେଭେଲ୍ସ। କାଁ ହେଲେ ବୋଲେ ଦେଖୁନ୍, ହେଭେଲ୍ସ କମ୍ପାନୀର ଯାହା ବି ମୋଟର ଆଏସି, ସେଟା ଟିକେ ଆପଣମାନଙ୍କୁ ଛୋଟ୍ ରହେସି, ଆଉ ଛୋଟ୍ ରହେଲା ସତ୍ତ୍ୱେ ବି ଇଟା ତାମାନେ ବହୁତ ବଢ଼ିଆ ବାହାରସି, ଯେନ୍ଟା କି ଆପଣମାନଙ୍କୁ ନେବାର୍ ଆନବାର୍କେ ବହୁତ ସୁବିଧା ହେସି। ତାର୍ ସାଙ୍ଗେ ଇଥିରେ ୱାରେଣ୍ଟି ଦେଇଛେ 1 ଇୟର। ଇତାର୍ ସାଙ୍ଗେ ଆପଣମାନଙ୍କୁ ଉଷାର ବି ମିଲି ଯାଏସି, ତାରପରେ ଆଉ ବହୁତଟେ କମ୍ପାନୀ ସୂର୍ୟାର ମିଲବା, ଆପଣମାନଙ୍କୁ ବହୁତଟେ କମ୍ପାନୀର ମିଲିଯିବା। ତ ଇଥିର MRP ଯେନ୍ଟା କି ଆପଣମାନଙ୍କୁ ପଡ଼ିଯିବା, ଇଥିର MRP ହଉଛେ 3500, ଯେନ୍ଟା କି ହାଫ୍ HPର। ଲେକିନ୍ ଆପଣମାନେ ଯଦି ମାର୍କେଟରେ ଯିବେ, ଯେନ୍ଟା କି ଲୋକାଲ ମାର୍କେଟରେ ଯଦି ଯିବେ ବୋଲେ ଆପଣମାନଙ୍କୁ ହେଭେଲ୍ସ କମ୍ପାନୀର ହିଁ ପଡ଼ିଯିବା, ଯେନ୍ଟା କି 2700, ମାନେ 2700 ଟଙ୍କା ଆପଣମାନଙ୍କୁ ପଡ଼ିଯିବା। ଆଉ ଯଦି ଆପଣମାନେ ଅନଲାଇନ୍ ଯଦି ମଗଉଛନ୍ ବୋଲେ ଆପଣମାନଙ୍କୁ ଟିକେ ଅଧିକା ପଡ଼ିପାରେ, ଯେନ୍ଟା କି 2900 ଖଣ୍ଡେ ପଡ଼ିପାରେ। ଫେର୍ ବି ମୁଇଁ ଡେସ୍କ୍ରିପସନରେ ଇତାର ଲିଙ୍କଟା ଦେଇଦେମି, ଆପଣମାନେ ଦେଖିପାରବେ। ଠିକ୍ ଅଛେ, ତ ଦେଖମା ଯୋଉ ଇତାର ଅନବକ୍ସିଂ କରି କରି ଦେଖାମା ଯୋଉ, ଆଉ କେନ୍ତା ଅଛେ କାଣା ଯେ ସବୁ କିଛି ଜାନୁନ୍, ତାପରେ ଯେ ଆପଣ ଘିନବାର୍ ଲାଗି ଚେଷ୍ଟା କରବେ। ତ ଦେଖୁନ୍, ଇଟା ହଉଛେ ଯେନ୍ଟା କି ତାର ବକ୍ସ କଣ୍ଟେଣ୍ଟ। ତ ଇଟାକେ ମୁଇଁ ଓପନ୍ କରିଦେମି। ଓପନ୍ କରିଦେଲା ପରେ ଇତାର ସାଙ୍ଗେ ଆମେ ଇଟା ଟେଷ୍ଟିଂ କରି କରି ଆନିଥିଲୁ। ତ ତାର ସାଙ୍ଗେ ଦେଖୁନ୍, ଇ ପାଇପ୍ ମାନେ ଆନିଥିଲୁ, ଇଟା ଘିନି ଆନବାର୍ ପଡ଼ସି, 60-70 ଟଙ୍କା ଲେଖା ଇ ଜିନିଷ୍ ମାନେ ପଡ଼ସି। ତ ଇଟାକେ ଆପଣମାନେ ଏକ୍ସଟ୍ରା ଘିନବାର୍ ପଡ଼ସି, ଇତାର ସାଙ୍ଗେ ନି ଦିଏ। ତ ଦେଖୁନ୍, ତାପରେ ଇଟା ଦେଇଥିସି ଇତାର ସାଙ୍ଗେ, ଇ ଲାଲଟା ଯେନ୍ ଦେଇଛେ, ଇଟା ଆପଣମାନଙ୍କୁ ଠୁଣି ବୋଲା ଯିବା, ଧରି ଦଉନ୍, ସେ ପାଏନ୍ର ଯେନ୍ ରହେବା, ପାଏନ୍ ଯେନ୍ ଆସବା, ସେଠାନେ ଜାଲି ଜୁଲା, ମାନେ ଜାଲିଟେ ଏଇଟା, ତ ଆପଣମାନଙ୍କୁ ଇଟା ଏଥିରେ ମିଲସି ସାଙ୍ଗେ। ତ ଦେଖୁନ୍, ଆଉ କାଣା କାଣା ବକ୍ସ କଣ୍ଟେଣ୍ଟ ଦେଇଛେ, ତାର ସାଙ୍ଗେ ପୁରା କନେକ୍ସନରଟା ଆପଣମାନଙ୍କୁ ସବୁ କିଛି କହିବି। ତ ଆପଣମାନେ ଭିଡିଓକେ ଲାଷ୍ଟ ତକ୍ ବନି ରହୁନ୍। ତ ଆପଣମାନେ ଯେତେବେଲେ ବି ଆପଣ ଘିନିଯିବେ ମୋଟର ବା ପମ୍ପ, ତ ଆପଣମାନେ ସେନୁ ଟେଷ୍ଟ କରି କରି ହିଁ ଆନବେ। ନିହେଲେ ଯଦି ନି ଚଲୁଥିବା ବୋଲେ ଆପଣମାନେ ଆସିକରି ହଇରାଣ ହେବାର୍କେ ହିଁ ଆପଣମାନଙ୍କୁ ପଡ଼ବା। ତ ଦେଖୁନ୍, ଇଟା ମୁଇଁ ବାହାର କରି ଦଉଛେଁ, ଯେନ୍ଟା କି ମୋର୍ ପମ୍ପ। ତ ଦେଖୁନ୍, ବହୁତ ଛୋଟଟା, ପୁରା କମ୍ପାକ୍ଟ ସାଇଜ୍ ଏ, ଆପଣମାନେ ଯେନିକେ ହେଲେ ବି ନେଇକରି ଯାଇପାରବେ, ଆପଣମାନଙ୍କୁ ବହୁତ ବଢ଼ିଆ ସୁବିଧା ଦେବା। ତ ଏଠାନେ ତିନିଟା ପଏଣ୍ଟ ଦେଇଛେ, ଗୁଟେ ଆର୍ଥିଂ, ଗୁଟେ କରେଣ୍ଟ ଆଉ ଗୁଟେ ଫେଜ୍ ଦେଇଛେ। ତ ଆପଣମାନେ ସେ ଶାଗୁଆ ଜିନିଷଟା ହଉଛେ ଆର୍ଥିଂ, ଆଉ ଇଟା ବି ବହୁତ ଲାଇଟ୍ ୱେଟ୍ ଅଛେ, ହେତେ ବି ବଡ଼ ନାଇନ, ଅଧା HP ହେଲେ ବି ଯେନ୍ଟା କି ବହୁତ ସାନ ଅଛି। ତାର ସାଙ୍ଗେ ଦେଖୁନ୍, ଏଠାନେ ଆପଣମାନଙ୍କୁ ଖୁଲବାର ହେବା, ଯଦି ଆପଣମାନେ ଏଟା କନେକ୍ସନ୍ କରବେ ବୋଲେ, ଏଠାନେ ଆପଣମାନଙ୍କୁ ଇ ଜିନିଷକେ ଖୁଲବାର ପଡ଼ବା। ଦେଖୁନ୍ ଏଠାନେ, ତ ଇଟା ଇଆଡ଼େ ଖୁଲବାର ପଡ଼ବା ଆଉ ସାଇଡ଼୍ରେ ଖୁଲବାର ପଡ଼ବା। ସାଇଡ଼୍ରେ ଖୁଲିକରି ଆପଣମାନଙ୍କୁ ଯେନ୍ଟା କି ନଲ୍ ଲଗାବାର ପଡ଼ବା। ଏଠାନେ ନଲ୍ ଆପଣମାନେ ଆଣିଥିବେ, ଏଠାନେ ଆପଣମାନଙ୍କୁ ଲଗାବାର ପଡ଼ବା। ତ ଦେଖୁନ୍, ଏଠାନେ ଆପଣମାନେ ଇ ନଟ୍କେ ବି ଖୁଲି ପାରବେ ଆଉ ସେଟାକେ କାଟି ପାରବେ। ଲେକିନ୍ ଏଠାନୁ ଆପଣ ଡାଇରେକ୍ଟ ବି ଯେନ୍ଟା କି ଚୁଟି ହେଇଥିସି, ସେଠାନେ ଗୁଟେ ଆପଣମାନଙ୍କୁ ପତିଟେ ଦେଖେଇଦେମି, ସେଠାନେ ଚୁଟି ହେଇଥିସି, ସେଟା ଡାଇରେକ୍ଟ ବି ଆପଣ ଏଠାନେ ଖୁଲି ପାରବେ, ନି ହେଲେ ପାଏନ୍ ପାସ୍ ନି ହୁଏ। ହେଲା, ଇଟା ମାନେ ଆପଣମାନଙ୍କୁ ଇ ଜିନିଷ୍ ମାନେ ଧ୍ୟାନ ଦେବାର ପଡ଼ବା, ଯଦି ଆପଣମାନେ ନୂଆ ମଟରଟେ ଘିନୁଛନ୍ ବେଲେ। ତାର ସାଙ୍ଗେ ଦେଖୁନ୍, ଆପଣମାନେ ଯେଭେ ବି ଘିନବେ, ଗୁଟେ ବ୍ରାଣ୍ଡେଡ୍ କମ୍ପାନୀର ମଟର ଘିନବେ ବା ଟୁଲୁ ପମ୍ପ ଘିନବେ। କାଁ ହେଲେ ବୋଲେ ଦେଖୁନ୍, ଲୋକାଲ ମାର୍କେଟରୁ ଆନି ପକାବେ, 100-200 କମ୍ ହେବା, ତ ସେଥିରେ କାଣା ହେବା, ଆପଣମାନଙ୍କୁ ଲସ୍ ହିଁ ଲସ୍ ହେବା। କାଁ ହେଲେ ବୋଲେ ଆପଣମାନଙ୍କୁ ସବୁବେଲେ ସର୍ଭିସିଂ କରା ପଡ଼ବା, ଯେନ୍ଟା କି ଆପଣମାନଙ୍କୁ ସବୁବେଲେ ନେବାର ଆନବାର ପଡ଼ବା। ତ ଦେଖୁନ୍, ଇ ଜିନିଷ୍ କେ ଆପଣମାନେ କାଣା କରବେ, ଅଲଗେଇ ଦେଲେ କାଣା ହେବା, ଏଠାନେ ଟିକେ ଟାଇଟ୍ ନି ନିଏ, ତ ସେଟାକେ ରଖିଥିବେ ଆଉ ସେ ଜିନିଷ୍ କେ ମଝାନୁ କାଟିଦେବେ ବୋଲେ ଆପଣ ଏଠାନେ ଲଗେଇ ପାରବେ, ହେଲା। ତ ଇ ହିସାବେ କରବେ। ତାପରେ ଇଆଡ଼େ ସାଇଡ଼୍ରେ ବି ଅଛେ, ତ ଇଆଡ଼ୁ ଗୁଟେ ନଲ୍ ଲଗାବେ ଆଉ ସିଆଡ଼ୁ ଗୁଟେ ନଲ୍ ଲଗାବେ। ଦେଖିପାରୁଥିବେ, ଲେଫ୍ଟ ସାଇଡ଼୍ରେ ଗୁଟେ ଦେଇଛେ, ଆଉ ଯେନ୍ଟାକି ଉପରେ ଗୁଟେ ନଲ୍ଟେ, ନଲ୍ ଲଗାବାର ଲାଗି ସୁବିଧାଟେ ଦେଇଛେ। ତ ଇ ଜିନିଷ୍ ମାନେ ଆପଣମାନଙ୍କୁ ଧ୍ୟାନ ଦେବାର ପଡ଼ବା। ଆଉ ଗୁଟେ ଜିନିଷ୍ ଆପଣମାନଙ୍କୁ ଲାଷ୍ଟରେ କହେମି, ଭିଡ଼ିଓର ଲାଷ୍ଟରେ ଇମ୍ପୋର୍ଟାଣ୍ଟ ଜିନିଷଟେ ଅଛେ ଯେ ସେଟା ଆନିକରି ଆଏଲା ବେଲେ ଆପଣମାନେ ସବୁବେଲେ ନିଶ୍ଚୟ ଦେଖବେ। ତ ଦେଖୁନ୍, ଇଠାନେ ଆପଣମାନଙ୍କୁ ଖୁଲବାର ହେସି। ତ ଇଠାନେ ଖୁଲିକରି ଦେଖିଦଉନ୍, ଇଠାନେ ଖୁଲଲା ପରେ ଆପଣମାନଙ୍କୁ କାଣା କରା ପଡ଼ବା, ଯେନ୍ଟାକି ଆପଣମାନଙ୍କୁ ନଟ୍ଟା, ମାନେ ନଲ୍ଟା ଆପଣମାନଙ୍କୁ ତତେଇ କରି ଟିକେ ଲଗାବାର ପଡ଼ବା। ତ ଆପଣମାନଙ୍କୁ ଇତାର ସାଙ୍ଗେ ଯେନ୍ ନଲ୍ଟେ ଆନିଥିବେ, ସେଟାକେ ଆପଣ ତତେଇ କରି ଲଗାବେ ବେଲେ ଜଲ୍ଦି କରି ହିଁ ଆପଣମାନଙ୍କର ନଲ୍ଟା ମାନେ ଲାଗିଯିବା, ହେଲା। ଇଠାନେ ଲଗେଇଦେବେ ପହେଲା ଲୁହା ପିସ୍। ଲୁହା ପିସ୍ ଲଗେଇ ସାରିଲା ପରେ ଆପଣମାନେ ଟିକେ ତତେଇ ଦେବେ, ବଏଠାରେ କିମ୍ବା ଜୁଏରେ ଟିକେ ତତେଇ ଦେବେ। ତତେଇ ସାରିଲା ପରେ ଆପଣ ଏଠାନେ ନଲ୍ କୁଚି ଦେବେ। କୁଚି ଦେଲେ ଆପଣମାନଙ୍କର ରହିଯିବା। ପରମାନେଣ୍ଟ ରଖିବେ ବୋଇଲେ ବି ଆପଣମାନେ ସେଲୋ ଟେପ୍ କି ଟିଓ ଭିଡ଼ିକରି ପରମାନେଣ୍ଟ ବି ରଖିପାରବେ। ଆଉ ବହୁତ ବଢ଼ିଆ ସାଇଜ୍ର ଏ, ଠିକ୍ ଠାକ୍ ଚାଲୁଛେ, ପାଏନ୍ ବି ବଢ଼ିଆ ଫିକୁଛେ। ମୁଇଁ ଇଟା ବହୁତ ଦିନୁ ଘିନିଛେ, ଆଉ ଏଭେ ଯେନ୍ଟାକି ଆପଣମାନଙ୍କୁ ଭିଡ଼ିଓ ବନଉଛେଁ। ଭିଡ଼ିଓ ତ ଆଗରୁ ବନେଇଥିଲି, ବାକି ଏଡ଼ିଟ୍ ନି କରିଥାଇ, ତାହେଲେ ଛାଡ଼ି ନି ପାରଥାଇ। ତ ଏତାର ଲାଇଭ୍ ବି ଆଉ ଦିନେ କେଭେ ଗୁଟେ ମୁଇଁ ଆପଣମାନଙ୍କୁ ଦେଖେଇଦେମି। ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥଉନ୍, କେନ୍ତା ପାଏନ୍ ଫିକୁଛେ ଦେଖେଇଦେମି, ଆଉ ସବୁ କିଛି ଦେଖାମି। ତାପରେ ଆଉ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ୍ ଏଥିରେ ଅଛେ, ଯଦି ଆପଣମାନେ ଇଟାକେ ଅନବକ୍ସିଂ କରୁଛନ୍ ବୋଇଲେ ଇ ଜିନିଷଟା ନିଶ୍ଚୟ ଧ୍ୟାନ ଦେବେ। ଆପଣମାନଙ୍କୁ ମୁଇଁ କହୁଛେଁ, ଦେଖୁନ୍। ତ ଇଟାକେ ଆପଣମାନଙ୍କୁ ଅଲଗାବାର ନାଇନ, ଇଟା ସବୁ ଲାଗିଥିବା ହେଥିରେ, ଆଉ ଯେନ୍ତା ହିସାବେ ଲାଗିଥିବା ସେନ୍ତା କରିଦେବେ। ତ ଦେଖୁନ୍, ଇତାର ଭିତରେ ଗୁଟେ ଜିନିଷଟେ ବାହାରସି, ଲିକ୍ୱିଡ଼ ଗୁଟେ, ତ ଆପଣମାନଙ୍କୁ ଦେଖଉଛେଁ। ତ ଇ ଲିକ୍ୱିଡ଼କେ ଆପଣମାନେ ପହେଲାରୁ ପକେଇଦେବେ, ନାହେଲେ ଆପଣଙ୍କର ଯେହେତେ ହିଁ ପଡ଼ିପାରେ। ତ ଇଟା ଯେନ୍ଟାକି କମ୍ପାନୀ ନିଜେ ଦେଇଥିସି ଇ ଜିନିଷକେ, କାଁ ହେଲେ ବୋଇଲେ ଏଥିରେ ମୁର୍ଚା ନି ଖାଇବା ବୋଲି ଇ ଜିନିଷଟା ଦିଆ ହେଇଥିସି। ତ ଆପଣମାନଙ୍କୁ ଇ ଜିନିଷକେ ଧ୍ୟାନ ଦେବାର ଅଛେ, ଇଟା ଫିକି ଦେବାର ଅଛେ। ଫିକି ସାରିଲା ପରେ ଇଟା କରବେ, ହେଲା। ତ ଆପଣମାନଙ୍କୁ ଏତେ ଯେନ୍ଟାକି କନେକ୍ସନ୍ ବାବଦରେ ତ ସବୁ କିଛି କହିଦେନି। ତ ଆପଣମାନଙ୍କୁ କିଛି ବି ଡାଉଟ୍ ଅଛେ ବୋଇଲେ ଆପଣ ତଲେ କମେଣ୍ଟ କରୁନ୍, ଏଥିର ବାବଦରେ ଡେଡିକେଟେଡ୍ ଭିଡ଼ିଓଟେ ଆଉ ଗୁଟେ ବନେଇଦେମି। ତ ରଖୁଛେଁ, ଜୁହାର।